ଫାଇନାଲି ପହଞ୍ଚି ଗଲି ମୁଇଁ ଆମର୍ ପୁରୀ ନିକେ। ଆଉ ପୁରୀର ମନ୍ଦିର ଯିମା, ଇନୁ ଟିକେ ଚାଲିକେ ଲାଗ୍ବା, ବହୁତ କମ୍ ବାଟ ଅଛେ। ଆଉ ଗାଇସ୍, ଯେତ୍କି ବି ପୁରୀକେ ଆସୁଥିଲେ ତ ବସ୍ ଷ୍ଟାଣ୍ଡରେ ଭାଇ ବହୁତ ନର୍ଭସ୍ ୟାର। ଆମର୍ ଛତିଶଗଡ଼ର ଥିଲେ, କଳାହାଣ୍ଡିର ଥିଲେ, ପ୍ଲସ୍ ଆମର୍ ବିହାରର ଥିଲେ। ତ ଫାର୍ଷ୍ଟ ଟାଇମ୍ ଯିଏ ଯିଏ ବି ଆସୁଥିଲେ ବହୁତ ନର୍ଭସ୍ ଲାଗ୍ସି। ମାନେ ଜଗା ଆମର୍ ମୋର୍ ଭାଗ୍ୟ ଥି ମାନେ ଇନର୍ ବ୍ଲଗିଂଟା ନି ଲେଖା ହେଇ ଯାହା ଲାଗୁଛେ। ଜୁହାର ଗାଇସ୍, ଜୟ ମା ସମଲେଇ। ୱେଲକମ୍ କରୁଛେ ମୋ ନିତେଶ ଖଣ୍ଡାୟତର ବ୍ଲଗ୍‌କେ। ଆଉ ଆଜକା ମୁଇଁ ଫାର୍ଷ୍ଟ ଟାଇମ୍ ଲାଗି ଯିବି ଆମର୍ ପୁରୀ। ମାଷ୍ଟର କ୍ୟାଣ୍ଟିନ୍ ଯିବାର ଅଛେ ମୋ ବସ୍ ଥି, ଆଉ ମାଷ୍ଟର କ୍ୟାଣ୍ଟିନ୍‌ନୁ ଫେର୍ ଯିବାର ଅଛେ ପୁରୀ ମୋ ବସ୍ ଥି। ଆଉ ପହିଲ ଦିନର ଅନୁଭୂତିଟା କେନ୍ତା ରହେବା, ଆଉ କେନ୍ତା କାଣା ବୁଲମା, କେତେ ଟଙ୍କା ଆମର୍ ଖର୍ଚ୍ଚା ହେବା, ପୁରୀର ସବୁ ରିଭ୍ୟୁ ଦେଖାବି। ତ ବ୍ଲଗ୍ ଥି ବନି ରହ। ଚଲ ତମକେ ଆଗେ ଦେଖଉଛେଁ। ଇଟା ପଲେଇ ଆସଲା ମୋର୍ ଆମ ବସ୍। ତ ଚଲ ଇନୁ ଯିମା ଆମର୍ ମାଷ୍ଟର କ୍ୟାଣ୍ଟିନ୍, ମାଷ୍ଟର କ୍ୟାଣ୍ଟିନ୍‌ନୁ ଫେର୍ ପୁରୀ ଯିମା ବସ୍। ସୋ ଗାଇସ୍, ଦେଖି ପାରୁଥିବ ଆମର୍ ମୋ ବସ୍‌ରେ କେତେ ସାରା ଭିଡ଼ ଅଛନ୍ ଯେ। ଇଥି ଆମକେ ଯିବାର ଅଛେ ମାଷ୍ଟର କ୍ୟାଣ୍ଟିନ୍। ତ ମାଷ୍ଟର କ୍ୟାଣ୍ଟିନ୍ ଦେଖି ପାରୁଥିବ ଏତ୍କି ସାରା ଭିଡ଼। ତ ଆଗକେ ଦେଖମା କେନ୍ତା କାଣା ଆମର୍ ଆଜିର ଜର୍ଣ୍ଣି ଯାଉଛେ ଯେ। Few moments later. Show guys, ଆମର୍ ବସ୍‌ଟା ଇଟା ବାହାରି ଗଲା ଇଟା ପୁରୀ ଯିବାର୍ ଲାଗି। ଆଉ ଦେଖି ପାରୁଥିବ ଆମର୍ କେନ୍ତା ବସିଛନ୍ ଯେ, ଇନେ ସିଟ୍ ନି ହେଇ ଯେ ତଲେ ଫେର୍ ବସିଛନ୍, ଦେଖି ପାରୁଥିବ। ତ ଚଲ ଦେଖମା କେନ୍ତା କାଣା ରହେବା ଆମର୍ ଆଜିର ଦିନଟା। ତ ଚଲ ଯିମା, ଜଗା ଦର୍ଶନ କର୍ମା, ବିଚ୍ ବୁଲମା, ସବୁ କିଛି। ତ ଗାଇସ୍, ଫାଇନାଲି ପହଞ୍ଚି ଗଲି ମୁଇଁ ଆମର୍ ପୁରୀ ନିକେ। ଆଉ ପୁରୀର ମନ୍ଦିର ଯିମା, ଇନୁ ଟିକେ ଚାଲିକେ ଲାଗ୍ବା, ବହୁତ କମ୍ ବାଟ ଅଛେ। ଆଉ ଗାଇସ୍, ଯେତ୍କି ବି ପୁରୀକେ ଆସୁଥିଲେ ତ ବସ୍ ଷ୍ଟାଣ୍ଡରେ ଭାଇ ବହୁତ ନର୍ଭସ୍ ୟାର। ଆମର୍ ଛତିଶଗଡ଼ର ଥିଲେ, କଳାହାଣ୍ଡିର ଥିଲେ, ପ୍ଲସ୍ ଆମର୍ ବିହାରର ଥିଲେ। ତ ଫାର୍ଷ୍ଟ ଟାଇମ୍ ଯିଏ ଯିଏ ବି ଆସୁଥିଲେ ବହୁତ ନର୍ଭସ୍ ଲାଗ୍ସି। ମାନେ ମୁଇଁ ବି ତ ଏକଲା ହିଁ ଆସିଛେଁ, ଆଉ ସେମାନେ ବି ଆସିଥିଲେ ଯେନ୍ଟାକି ସେମାନେ ବହୁତ ନର୍ଭସ୍ ଥିଲେ, ଫାର୍ଷ୍ଟ ଟାଇମ୍ ଆସିଥିଲେ ଯେ। ତ ଗାଇସ୍, ମୁଇଁ ଯଦି ଆଉ ଦୁଇ ତିନିଟା ସାଙ୍ଗକେ ଟାକିଥିତି କି କିଏ ଗୁଟେ ଯିବା ଟାକିଥିତି ହେଲେ ମତେ ଆଉ ବର୍ଷେ 2 ବରଷ ଲାଗି ଯାଇଥିତା ଇନକେ ଆସବାର୍ ଲାଗି। ତ ଏକଲା ଆସଲେ ଟିକେ ଅଡ୍ ଲାଗ୍ବା, କିନ୍ତୁ ଫିର୍ ବି ଏକଲା ପଲେଇ ଆସଲି, ବହୁତ ଜଲ୍ଦି ଜଗା ଦର୍ଶନ ହେଇଯିବା। ଆଉ ଯଦି ମୁଇଁ କାହାକେ ଟାକିଥିତି ହେଲେ ବହୁତ ଲେଟ୍ ହେଇଥିତା। ତ ଏକଲା ଚલો ଦେଖମା କେନ୍ତା କାଣା ଆମର୍ ଏକ୍ସପିରିଏନ୍ସ ରହେବା ଆମର୍ ପୁରୀର। ତ ଏଟା ଦେଖି ପାରୁଥିବ, ହାଇୱେ ନେ ମୁଇଁ ପୁରା ଅଟକିଛେଁ ଏଟା। ତ ଚલો ଦେଖମା ଆମର୍ ପୁରୀର ଏକ୍ସପିରିଏନ୍ସ କେନ୍ତା ରହେବା। ଚલો, ଆଉ ଆମର୍ ଆଜକା କେତେ କାଣା ଆମର୍ ଖର୍ଚ୍ଚା ବି ହେବା ଦେଖମା ଟିକେ, କେତେ ଟଙ୍କା ଆମର୍ ସରୁଛେ ଯିବାର ଆସବାର ସେ ଟୋଟାଲ। ତ ଗାଇସ୍, ଫାଇନାଲି ମୁଇଁ ପହଞ୍ଚି ଗଲିନ ଆମର୍ ପୁରୀର, ଦେଖି ପାରୁଥିବ ମନ୍ଦିର ପାଖେ। ଆଉ ଟିକେ ଦୂର ଅଛେ ଯେନ୍ଟା କି ମାନେ ମୁଇଁ ମନ୍ଦିର ପହଞ୍ଚିବି। ତ ମନ୍ଦିର ପହଞ୍ଚିବାର ଆଘନୁ ଫାର୍ଷ୍ଟ କିଛି ଖାଇଦେମା ଗାଇସ୍। ତ ଫାର୍ଷ୍ଟ ତ ଆମେ ଇନେ ତେଲିଆ ଜିନିଷ୍ ନି ଖାଇକିରି କିଛି ଟିକେ ଆମର୍ ନର୍ମାଲ ଖାଏମା। ତ ଆମର୍ ଦେଖମା ମାଉସୀକେ, ଆମର୍ କଦଳୀ କେତେ ଟଙ୍କା ଲେଖା ପଚରାମା। ମାଉସୀ, କଦଳୀ କେତେ ଲେଖା? 120, 70। 120, 70 ଗାଇସ୍। ଏଠି ତ ବହୁତ ରେଟ୍ ଅଛି ଗାଇସ୍। ତ ପଇଡ଼ ଦେଖମା କେତେ ଅଛି ଯେ। ପଇଡ଼ ମାନେ ଆମର କେତେ ଟଙ୍କା ପଡୁଛେ ଦେଖମା। ପଇଡ଼ର ରେଟ୍ ପଚରାମା। ଭାଇ, ପଇଡ଼ କେମିତି କଣ? 40 ଟଙ୍କା। ସବୁ 40? 40 ଅଛି। 40ରେ ନଡ଼ିଆ ବାହାରିବ? ହଁ, ତ ଦିଅ ଗୋଟେ, ମାନେ। 40 ନା ଏଟା? ସୋ ଗାଇସ୍, ଦେଖିଦେବା ଟିକେ, ମାନେ ଏନର୍ଜି ଡ୍ରିଙ୍କ ନ ନେଲେ ହେବନି। ଫାର୍ଷ୍ଟ ଆମେ ଟିକେ ପଇଡ଼ ପାଣି ପିଇଦେବା, ତାପରେ ଯିବା ଦର୍ଶନ କରିବା ପାଇଁ। ନଡ଼ିଆ ପାଣି ତ ପିଇ ସାରିଲା ଗାଇସ୍, ଏଖନ ନଡ଼ିଆ ଟିକେ ବି ଖାଇଦେମା। ଗାଇସ୍, ପଇଡ଼ ପାଏନ୍ ଆଉ ନଡ଼ିଆ ଟିକେ ଖାଇଲା ପରେ ଏଖେନ୍ ଟିକେ ଠିକ୍ ଲାଗୁଛେ। ଏଖେନ୍ ଆରାମସେ ଘଣ୍ଟେ 2 ଘଣ୍ଟା ଆରାମସେ ବୁଲିଦେମା। ତାପରେ କାଣା ଟିକେ ଖାଇଦମା ଆଉ ଫେର୍ ବାହାରି ପଡ଼ମା ଭୁବନେଶ୍ୱର ଲାଗି। ତ ଗାଇସ୍, ଚଲୋ, ଫାର୍ଷ୍ଟ ଟାଇମ୍ ଆମର ଏକ୍ସପିରିଏନ୍ସ କେନ୍ତା କାଣା ରହେବା, ଆମର ମନ୍ଦିର ଦର୍ଶନ କର୍ମା, ବୁଲମା ଏରିଆଟା। ଆଉ ହଁ, ତମେ କେବେ ପୁରୀ ଦର୍ଶନ କରି ଆସିଛ କି ନି ଆସି, କମେଣ୍ଟ ସେକ୍ସନ କମେଣ୍ଟ କରବ। ଆଉ ଆସିଛ ହେଲେ ବି ମାନେ କାହାର ସାଙ୍ଗେ ଆସିଛ, ମୋର୍ ଲେଖେ ଏକଲା ନ ବୁଲି ଆସିଛ କି ମାନେ ଫ୍ୟାମିଲି ସାଙ୍ଗେ ଆସିଛ ଯେ, କମେଣ୍ଟ ସେକ୍ସନ କମେଣ୍ଟ ଗୁଟେ କରବ। ତ ଚଲୋ ଗାଇସ୍, ଦର୍ଶନ କର୍ମା, ଜଗା ଦର୍ଶନ। ଗାଇସ୍, ମୁଇଁ ସେ ଜାଗାନେ ପହଞ୍ଚି ଗଲି, ଯେନ୍ ଜାଗାନେ କି ଆମର୍ ଭିଡିଓ ମାନେ ସବୁବେଲେ ବନଉଥିସନ୍, ଦେଖି ପାରୁଥିବ। ଇନୁ ଠିଆ ହେଇକିରି ଆମର୍ ଦୁଇଟା ହାତ୍ ଯେନ୍ ଟେକସନ୍, ଇଟା ହଉଛେ ସେ ଜାଗା, ଯେନେ କି ତମକେ ମାନେ ପୁରୀର ସବୁ ଭିଡିଓ ମାନେ ଦେଖିକେ ପାଏବ। ଆଉ ଇନର୍ କେନ୍ ଆଡୁ ପ୍ରବେଶଟା କରବାର ଅଛେ, ମୁଇଁ ତ ଭଲସେ ଜାନିନି। ଫାର୍ଷ୍ଟ ଆମର୍ ମାନେ ସମୁଦ୍ର ଆଡୁ ବୁଲିକିରି ଆସ୍ମା, ତାରପରେ ଜଗା ଦର୍ଶନ କରିଦେମା। କେନ୍ତା କାଣା ସିଷ୍ଟମ, ଚଲୋ ବୁଲି ବୁଲାକିରି ଫାର୍ଷ୍ଟ ଆସୁଁ, ତାରପରେ ଦେଖମା ଆଉ। ତ ଗାଇସ୍, କେନ୍ତା କାଣା ଏକ୍ସପିରିଏନ୍ସ ରହେବା, ଚଲୋ ତମକେ ବତଉଛେଁ। ଗାଇସ୍, ଏଖେନ୍ ଯିମୁ ଆମେ ଆମର୍ ପୁରୀ ମାନେ ମନ୍ଦିର ଭିତରକେ। ଆଉ ଇଟା ଆମର୍ ଆଡ଼ର ସମ୍ବଲପୁରର ନ ଲୋକ୍ ମାନେ ଭେଟ୍ ହେଇଗଲେ। ତ ଭିତରକେ ତ ଫୋନ୍ ମାନେ ଏଲାଉ ନି ନା, କି ବ୍ୟାଗ୍ ବି ଏଲାଉ ନି ନା। ତ ଫୋନ୍‌କେ ଇନେ ଦେଇଦମା ଆମର୍ ଇଠାନେ, ଆଉ ତାରପରେ ଯିମା ଆମେ ପୁରୀ ମନ୍ଦିର ଦର୍ଶନ କର୍ମା। କାଁ କର୍ମା ଗାଇସ୍, ମାନେ ଏଲାଉ ତ ନି ନା, ଆସଲେ ତାରପରେ ଜାଣା କିଛି ମାନେ ଅନୁଭୂତି ହଉ କି ଯେନ୍ଟା ବି ହଉ ତମକେ ଜଣାବି। ତ ଫାର୍ଷ୍ଟ ଚଲୋ ବ୍ୟାଗ୍‌ଟା ସବମିଟ୍ କର୍ମା ଆଉ ଯିମା। 3 hours later. Show guys, ଏଖେନ୍ ଟାଇମ୍ ହେଲାନ ଆମର୍ 5। ଆଉ ଗାଇସ୍, ଇନକେ ମୁଇଁ ଆସଲା ପରେ ଭେଟ୍ ହେଇଥିଲି ମାନେ ଆମର୍ ସାଇଡ଼୍‌ର ନ ଆଉ ତିନିଟା ଭାଇକେ, ତାଙ୍କର୍ ସାଙ୍ଗେ ନ ମୁଇଁ ଯାଇଥିଲି, କିନ୍ତୁ ମୋର୍ ଚପଲ ଆଉ ଫୋନ୍‌ଟା ଲକର୍ ଥି ଯେନ୍ ରଖିଦେଲୁଁ, ସେ ମାନେ ସେ ଆମର୍ ଲକର୍ ଚାବିଟା ସେ ଦୁଇ ଜଣଙ୍କର୍ ନେ ଅଛେ। ଆଉ ମୁଇଁ ଇଟା ବାହାରି, ମୁଇଁ ଆଉ ଇ ଭାଇ ଯେନ୍ ଦିଶୁଛନ୍, ସେମାନେ ବାହାରି ପଡ଼ଲେ। ଆଉ ଇମାନେ ଆମର୍ ୱେଷ୍ଟ ବେଙ୍ଗଲର ଇ ଭାଇ, ତ ସେମାନଙ୍କର୍ ସାଙ୍ଗେ ଟିକେ କଥା ଲାଗିକିରି ମାନେ ତାଙ୍କର୍ ଫୋନ୍ ଥି ଭିଡିଓଟା ବନଉଛେଁ। ମାନେ ଜଗା ମୋର୍ ଭାଗ୍ୟ ଥି ମାନେ ଇନର୍ ବ୍ଲଗିଂଟା ନି ଲେଖା ହେଇ ଯାହା ଲାଗୁଛେ, କାହିଁକି ସେମାନେ ଆସଲେ ବି ଆମର୍ ଅନ୍ଧାର ହେଲାନ, ଭୁବନେଶ୍ୱର ଜଲ୍ଦି ନ ପଲାବାର୍ ଅଛେ। ଇ ଭାଇକେ ଭଲେ ଭେଟ୍ ହେଲୁ, ଫଟୋ ଫୁଟି ଯୁଡ଼େ ଉଠେଇଛୁଁ, ଆଉ ସେମାନେ ଆସଲେ ହେଲେ ପଲାମା ଆଉ। ତ ବହୁତ ବହୁତ thank you ଭାଇ, ଆମର୍ ଇ ଭାଇକେ, ୱେଷ୍ଟ ବେଙ୍ଗଲର ଭାଇ ହନ୍, କଥାବାର୍ତ୍ତା ଟିକେ ଲାଗଲି ବେଲେ ଫୋନ୍‌ଟା ବି ଦେଇଛନ୍, ବହୁତ ବହୁତ ଧନ୍ୟବାଦ। हाय थोड़ा कर दो तो ठीक है। ତ ଗାଇସ୍, ଦେଖି ପାରୁଥିବ ରାତି ହେଇଗଲା, ଆଉ ମତେ ଏଛେନ୍ ଯାଇକିରି ମୋର୍ ଫୋନ୍‌ଟା ମିଲଲା। ତ କାଁ କର୍ମା ଆଉ କହ, ଆଜି ମୋର୍ ଭାଗ୍ୟ ଥି ନି ନା କି ମାନେ ସମୁଦ୍ର ଆଡ଼େ ଦେଖବାର୍ କି ଇଆଡ଼େ କିଛି ବୁଲବାର୍। ଦେଖି ପାରୁଥିବ ଇନେ କେତେ ସାରା ଲୋକ୍ ମାନେ ଆମର୍ ଆସିଛନ୍, ବହୁତ ମାତ୍ରା ସେ ଇନେ ଭିଡ଼ ହେଇଛେ। କିନ୍ତୁ ଆଜି ମୋର୍ ଭାଗ୍ୟ ଥି ନି ଥିଲା, ଆସଲି, ଜଗା ଦର୍ଶନ ହେଲା, ସବୁ କିଛି ହେଲା, କିନ୍ତୁ ଫୋନ୍‌ଟା ରହିଯାଇଥିଲା ଆମର୍ ଭେନେଇନେ। ଇ ମାନେ ହଉଛନ୍ ଆମର୍ ଭେନେଇ, ଯେନ୍ କି ମାନେ ଭିତରେ ଟିକେ ରହିଗଲେ, ହେଥିର୍ ଲାଗି ବୋଲିକିରି ଆମର୍ ମାନେ ଦୁଃଖ ଟିକେ ଆଜକା ହେଇଛେ ନା, ଆଜକା ପୁରା କହନି ଯେନ୍ତା ହେଇଛେ। ତ କାଁ କର୍ମା, ଭାଗ୍ୟ ଥି ଆଜି ନି ଥାଇ, ହେଥିର୍ ଲାଗି ମାନେ ସମୁଦ୍ର ଆଡ଼େ କି ଆଡ଼େ ସାଡ଼େ ଟିକେ ବୁଲି ନି ହେଲା। ନେକ୍ସଟ ଟାଇମ୍ ଦେଖାମା। ତ ଏଛେନକା ଯେତେ ଜଲ୍ଦି ହେବା ମୁଇଁ ବସ୍ ଧରିକିରି ଫେର୍ ଯିବାର ଅଛେ ଭୁବନେଶ୍ୱର। ଭେନେଇ ଘରେ ତାଙ୍କର୍ ସମ୍ବଲପୁର ଯିବେ। ତ ଯେତେ ଜଲ୍ଦି ହେବା ରିକ୍ସାଟେ ଧରବି ଆଉ ଯିବାର ଅଛେ। ଦେଖୁଁ କେନ୍ତା କାଣା ହେବା। ଗାଇସ୍, ଇଟା ମୁଇଁ ପୁରୀର ବସ୍ ଷ୍ଟାଣ୍ଡ ନୁ ବସି ସାରିଲିନ ଆମର୍ ମୋ ବସ୍ ଥି। ଆଉ ଇଟା ଡାଇରେକ୍ଟ ଆମର୍ CRPF square କେ ଯିବି, ଯେନ୍ଟା କି ଦେଖି ପାରୁଥିବ ଆମର୍ କେତେ ସାରା ଲୋକମାନେ ଅଛନ୍ ଯେ। ତ ଏଖେନ୍ ଆମର୍ ଟାଇମ୍ ହେଲାନ ଏନ୍ତା କେତେ ଟାଇମ୍ ହେଇଛେ ତ ଜାନିନି, ଏନ୍ତା 6:30 ପାଖାପାଖି ହଉଥିବା। ତ ଦେଖମା, ଇନୁ ଘଣ୍ଟେ 1.5 ଘଣ୍ଟା ଲାଗ୍ବା। ତ ଚଲୋ, ଡାଇରେକ୍ଟ ଦେଖା ହେମା ଆମର୍ ଯେନେ ଉତରବି ସେ ବସ୍ ଷ୍ଟାଣ୍ଡ ନେ, CRPF square ନେ। ତ ଠିକ୍ ଅଛେ ଗାଇସ୍, ଫାଇନାଲି ମୁଇଁ ଇଟା ପହଞ୍ଚି ଗଲି ଆମର୍ CRPF। ଆଉ CRPF ପାଖୁ ମୋର୍ ମାନେ ଯେନ୍ ଜାଗାନେ ରହୁଛେଁ ହଷ୍ଟେଲଟା ବହୁତ ପାଖେ ଅଛେ। ତ ଆଜକା ତ ଗାଇସ୍ ପୁରା ଜଗାର ଦର୍ଶନ ହେଲା, ସେଟା ସବୁନୁ ବଡ଼ କଥା ଏ। ଆଉ ଏନ୍ତା ଗୁଟେ ଇନସିଡେଣ୍ଟ ହେଲା ଯେନ୍ଟା କି ମାନେ ଆମେ ସେ ଆଖେ ପାଖେ ବୁଲି ବି ନି ହେଲା। ଆଉ ବୁଲି ତ ନି ପାରଲୁ, କିଛି କଥା ନି, ପୁରା 5-6 ବାଜିଗଲା। ଆଉ ଆଜ୍ ଚାଲି ଚାଲି ପୁରା ବଥେଇ ବି ଯାଉଛେ ଗୋଡ଼ ହାତରା। ତ ଏଖେନକା ଗଲେ ଡାଇରେକ୍ଟ ରେଷ୍ଟ ନେମା ଆଉ ଖାଇଦେମା କିଛି ଟିକେ। ତ ଆଜିର ବ୍ଲଗ୍ ଇନେ ଏଣ୍ଡ କର୍ମା, ଫେର୍ ଦେଖା ହେମା ଆଉ ଗୁଟେ ଇଣ୍ଟରେଷ୍ଟିଂ ବାଲା ବ୍ଲଗ୍ ଥି। ଆଉ ହଁ ଗାଇସ୍, ଇ କଥାଟା ଇ କହେବାର୍ ଲାଗି ମୁଇଁ ତମକେ ପାସରି ଦେଇଥିଲି। ଆଜକା ଯେନ୍ ଗଲୁ ଆସ୍ଲୁ, ମାନେ ଗଲୁ ଆସ୍ଲୁ ବୋଲେ ମୁଇଁ ଏକଲା ଯେନ୍ ଗଲି ଆସ୍ଲି, ହେଥି ଆମର୍ ଟୋଟାଲ ଖର୍ଚ୍ଚା ହେଲା ଆମର୍ 380 ଟଙ୍କା, ଧର 400 ଟଙ୍କା ହେଲା। ମାନେ ସେଥିର୍ ଖର୍ଚ୍ଚାଟା ମାନେ ରେପିଡୋ ଥି ଇନୁ ବସ୍ ଷ୍ଟାଣ୍ଡ ଗଲି, ଆଉ ଆମର୍ କାଁ କହେସନ୍ କି, ହଇ, ମାନେ ମୋ ବସ୍ ଥି ଯିବାର୍ ଆସ୍ବାର୍, ପ୍ରସାଦ୍ ଖାଏବାର୍, ହେନେ କିଛି ଟିକେ ଖାନା ପିନା କରବାର୍, ଟୋଟାଲ୍ କେ ସବୁ ଧରବ ବେଲେ 400 ଟଙ୍କା ଥି ଆମର୍ ଭୁବନେଶ୍ୱରନୁ ପୁରୀର ଟ୍ରିପ୍ଟା ହେଇଗଲା। ଆଉ ଗାଇସ୍, ଆଜି ମାନେ ଆମର୍ ଇ ବ୍ଲଗ୍ଟା ତମକେ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନ୍ ଥି ନିହାତି ବତାବ। ଆଉ ରହେଲା ଆମର୍ କାଁ କର୍ମା, ଭାଗ୍ୟ ଥି ନି ଥିଲା, ମାନେ ଜଗା ଦର୍ଶନ ହେଲା, ହେଟା ହିଁ ବଡ଼ କଥା ହେ। ଏନ୍ତା ହିଁ ମଜେଦାର ବ୍ଲଗ୍ ଆଉ ଆନ୍ମା। ଖାଲି ଇ ଭିଡ଼ିଓର କେନ୍ ପାର୍ଟଟା ତମକେ ଭଲ୍ ଲାଗଲା ଯେ କମେଣ୍ଟ ସେକ୍ସନ୍ ଥି କମେଣ୍ଟ କରବ। ଫିର୍ ଦେଖା ହେମା ନେକ୍ସଟ ବ୍ଲଗ୍ ଥି।